ହାଏ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର୍, ଜୟ ମା ସମଲେଇ। ଆମକେ ଇଟା କେହିଁ ଯାଉଛନ୍ ବୋଲି ଭାବୁଛ କେଁ? ଆମେ ଦୁଇ ବୁଢ଼ା ବୁଢ଼ୀ ତ ଇଟା ବାହାରି ପଡ଼ଲୁନ ଅନ୍ନଛତ୍ର ଖେଇ ଯିବାର୍ ଲାଗି। ଆମେ ଇଟା ଅନ୍ନଛତ୍ର ଖେଇ ଯାଉଛୁଁ। ଆର୍ ଆମର୍ ବାବୁ ଟିକେ ମୁହୁଁ ଫୁଲେଇଛେ ନି ଯା ବୋଲିକରି, ବେଲେ ଆମେ ଇଟା ଆଗ୍କେ ପଲେଇଛୁଁ। ତ ଫାଇନାଲି ଆମେ ପୁହଞ୍ଚି ଗଲୁନ ଅନ୍ନଛତ୍ର ନିକେ। ଦେଖଲୁଁ ଯେ ବହୁତ ଭିଡ଼, ଆଉ ଭାତ୍, ଡାଲମା, ଖଟା ଦଉଛନ୍। ତ ଭିଡ଼ ଯେତ୍କି ଅଛନ୍ ଯେ ନି କହନ। ଆମେ ତ ଛିନି ଆନଲୁ ଦୁଇ ଖୋଲି ଭାତ୍ ବାବୁ ମୁଇଁ କରି, ଆଉ ଖେଇଦେଲୁ। ବହୁତ ବଢ଼ିଆ ଲାଗୁଥିଲା। ଡାଲମା, ଖଟା, ଭାତ୍ ବି ବହୁତ ସୁନ୍ଦର ହେଇଥିଲା, ବହୁତ ଭଲ୍ ଲାଗୁଥିଲା, ବହୁତ ସ୍ୱାଦ୍ ଲାଗୁଥିଲା। ତ ଇନ କୁନି କୁନି ନବକନ୍ୟା ମାନକେ ଦେଖଲୁ ଖେଇକରି ଆସ୍ଲୁ ବେଲକେ, ବହୁତ ସୁନ୍ଦର ସୁନ୍ଦର ଦିଶୁଛନ୍। ଆଉ ଇମାନେ ବି ଏତେବେଲେ ତକ୍ ଭୁକେ ଥିଲେ, ଇହାଦେ ଏଇଟା ଖେଉଛନ୍। ଆମେ ଆଗୁ ଖେଇଦେଲୁ ନ, ନବକନ୍ୟା ମାନେ ପଛେ ଖାଉଛନ୍। ବହୁତ ଭଲ୍ ଲାଗୁଛେ। ଆଜି ଆମର୍ ଗାୟତ୍ରୀ ପୂଜାର ଲାଷ୍ଟ ଦିନ ଥିଲା, ତ ସେଥିର୍ଲାଗି ସମସ୍ତଙ୍କୁ ଅନ୍ନଛତ୍ର ଦିଆ ହଉଥିଲା। ଆଉ ଭାତ୍ ଏନ୍ତା ବଢ଼ିଆ ଲାଗୁଥିଲା ଯେ ତ ଆମେ ସବୁ ସୁଆଁଟି ପକାଲୁନ। କାହାକେ ଅନ୍ନଛତ୍ର ଭାତ୍ ଭଲ୍ ଲାଗ୍ସି ରେ କମେଣ୍ଟରେ ଜରୁର କହେବ। ଯଦି ବି ଆମର୍ ଭିଡ଼ିଓ ଭଲ୍ ଲାଗଲା ବେଲେ ସବସ୍କ୍ରାଇବ୍ ଆଉ ଲାଇକ୍ ଜରୁର କରବ। ସେୟାର କରବ।